ନମସ୍କାର ଭାଇ ଓ ଭଉଣୀମାନଙ୍କୁ, ଆଜିର ଏହି ଭିଡିଓରେ ଆପଣମାନଙ୍କୁ ମୁଁ ରୋହିତ ସମସ୍ତଙ୍କୁ ସ୍ୱାଗତ କରୁଛେ। ଏଇଟା ଆମେ ବର୍ତ୍ତମାନ ଏଇଟା ଆମେ ଟାଇମ୍ ହେଇଗଲାନ ଏଇଟା 11, 11:30। ଏଇଟା ଆମେ ନଦୀକେ ଗାଧି ଆସିଛୁଁ, ଆଉ ନଦୀକେ ଦେଖବାକେ ଗଲେ ଆଜି ନଦୀରେ ବି ବହୁତ କମ୍ ପାଏନ୍ ଆସୁଛେ, ଆଉ ଲୋକମାନେ ବି ବେଶୀ ନାଇଁନ। ଇଏ ଦେଖୁନ୍ କି ପାଏନ୍ ବହୁତ, ଦେଖୁନ୍। ଦେଖୁନ୍, ଆଗେ ବି ଲୋକମାନେ ହେନ୍ତା କି ନେଇ ଗାଧବାର୍ ତାଲ୍, କେହି ବି ନେଇ ଆସବାର୍ ତାଲ୍। ଯେ ଯେନ୍ତା ବଲୁ ବଲା ଜଣେ ଜଣେ ତାର୍ ମାନେ ଗାଧଉଛନ୍ ହେଟା। ଆଉ ନଦୀରୁ ଆଗକେ ଯେ ମାନେ ଯେତେବେଲେ ଛୋଟ ଛୋଟ ଥିଲୁ, ଯେତେବେଲେ ଆମେ କି ଗାଧି ଆସୁ, ସେତେବେଲେ ଇ ସାଇଡ୍ ପାଏନ୍ ମାନେ ଯାଉଥିଲା। ଏବେ ତାର୍ ମାନେ କମି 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 ତରା ତରାକେ ପଲେଇ ଯାଉଛେ। ଦେଖୁନ୍ କି ଇ ପଥର ଯେନ୍ଟା ଅଛେ କି, ଇ ପଥରଟା, ଇ ପଥରର ଇ ସାଇଡ୍‌କେ ପାଏନ୍ ଯାଉଥିଲା। ଇହାକେ ଯେନ୍ଟା କି ଟିକେ ନାଲା ଲେଖାନ୍ ଅଛେ। ଇ ପଟେ ହେଇକିରି ସେ ଆଗେ ଯେନ୍ ଅଛେ ଯେନ୍ ଗଛ୍ ମାନେ, ହେ ତରେ କିରି ପାଏନ୍ ଯାଉଥିଲା ଏନ୍ତା ଖରା ମାସେ। ହେଲେ ଏହେଦେ ଦେଖବାକେ ଗଲେ ପାଏନ୍ କେତେ ସାଇଡ୍‌କେ ପଲେଇ ଗଲାନ ଦେଖୁନ୍। ଇ ଜାଗାର ଡିଷ୍ଟାନ୍ସ ଦେଖଲା କି ପୁରା 100 ମିଟର ଦୁରିଆ ପଲେଇ ଗଲାନ। ମୁଇଁ ଭାବୁଛେ କି ଦିନୁ ଦିନକେ ପୁରା ସେ ଲାଷ୍ଟକେ ପଲେଇ ଯିବା କେଁ ବୋଲିକିରି। ଯେନ୍ତା ହିସାବେ ପାଏନ୍ ବି କମୁଛେ, ଏନ୍ତା ଖରା ମାସେ ଏ ପାଖେ ଗାଧାର ଗୁଟେ ମଜା ଅଲଗା ଥିଲା। ଆମେ ନଦୀରେ ପାଏନ୍ ଡେଗିକିରି ଆମେ ଇ ସାଇଡ୍‌କେ ଆସୁଥିଲୁ। ଆଉ ଏରିଆ ଦେଖିଲେ ବି ଟିକେ ଶୀତ୍ ମାସ୍ ବି ନାଇଁନ, ଆଉ ଶୀତ୍, ଏଇଟା ଖରା ବହୁତ ହେଇଗଲାନ ଏଇଟା। ଆକାଶ ଦେଖୁନ୍ କେନ୍ତା ଚିଲ୍ ମାନେ କେନ୍ତା ଉଡୁଛନ୍। ଆଉ ଇଆଡ଼େ ଅଛେ ଆମର୍ ବ୍ରିଜଟା। ଇ ସାଇଡ୍‌ରେ ସେ ଆଗ ରାସ୍ତା କରିଥିଲେ, ପୁଲି ମାନେ ପଡ଼ିଛେ। ଆଉ ଇ ପଟେ ବି ଦେଖିଲେ ଏଇଟା ତାର୍ ମାନେ ଏଇଟା ଆମର୍ ନଦୀ ଖଣ୍ଟି ସାଇଡ୍‌ଟା ଏଇଟା। ଏନ୍ତା ସକାଲୁ ଗାଧେଇ ଆସଲେ ଟିକେ ବେଶୀ ଭଲ୍ ଲାଗ୍ସି, ଏଇଟା ବେଲା ହେଇଗଲା ବେଲେ ବେଶୀ ଭଲ୍ ନାଇଁ ଲାଗ୍ବା। ଆର୍ ସକାଲୁ ଲୋକମାନେ ବି ବହୁତ ଆଏସନ୍, ଏହେଦେ ଲୋକମାନଙ୍କର ଟିକେ ସମାଗମ ଟିକେ କମି କମି ଗଲାନ। ଆଉ ନଦୀକେ ବି ଆଗର୍ ଲେଖେନ୍ ଯେନ୍ତା ଗାଧି ଆସୁଥିଲେ ନଦୀକେ, ହେତ୍କି ହିସାବରେ ଲୋକମାନେ ନାଇଁ ଗାଧି ଆସବାର୍ ନ। ଟିକେ ପୁରା ସବୁ କିଛି ଲୋପ୍ ପାଇ ଯାଉଛେ। ଘରେ ତ ସମସ୍ତଙ୍କର ତ ସପ୍ଲାଇ ପାଏନ୍ ତ ସୁବିଧା ହେଇଯାଉଛେ, ନଦୀକେ କାଁ ହେଲା ଯେନ୍ତା ଆସ୍ବେ। ଆର୍ ନଦୀକେ ଗାଧି ଆସ୍ଲେ ବି କାଁ କର୍ବା କି ନଦୀ ସାଇଡ୍‌ରେ ଯେନ୍ ହିସାବେ ହଗୁଛନ୍ ଯେ କହେଲେ ନାଇଁ ସରେନ। ନଦୀ ପୁରା ପାଏନ୍ ତରେ ତରେ ତ ମାନେ ସବ୍ ଯେତେ ବୟସ୍କ ଲୋକ୍ ହଉ କି ଯାହା ଯିଏ ବି ହଉ, ତାକୁ ଲାଜ୍ ନାଇଁ କି ସରମ୍ ବି ନାଇଁ ଲାଗ୍ବା, ସିଧା ତରେ ତରେ ନ ପୁରା ପାଏନ୍ ତରେ ତରେ ନ ହଗୁଛନ୍।